ପାଉଁଚ ଘିଚି ନି ମିଛା। ଏ ସୁରତି, କାହିଁ ଯାଉଛୁ? ହଁ। ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ତ ମା ଘରେ ରାତି ପହଞ୍ଚିଲେ, ତାର ଆର ଦିନର ସକାଲେ। ଆଉ ଆଜିକା ଯାଉଛୁଁ ଆମେ ପୁରୀ। ଆଉ ବହୁତ ଦିନ ପରେ ଭଗବାନର ଡୋରି ଲାଗଲା। ଆଉ ମା କିନି ବହୁତ ଥର ଫିରି ଫିରି ଯାଇଛେ, କି ତାର ମାନେ ଦେଖମି ଦେଖମି ବୋଲିକରି, ବାକି ସବୁବେଲେ ହଜବେଣ୍ଡ କହନ୍ ଏଜ୍ ଯିମୁ, କାଏଲ୍ ଯିମୁ, ବାକି ଆମେ ଏଜକା ଆମର୍ ହିସାବେ ଆସ୍ଲୁ। ମାନେ ଜଣେକେ ମନ୍ ଧରବେ ବେଲେ ସେ ଯେବେ ବୋଲବା ସେ ହିସାବେ ଯିବାର୍କେ ପଡ଼୍ସି। କିନ୍ତୁ ଯଦି ନିଜେ ନିଜେ ଯଦି ଜାନିଛନ୍ କେନ୍କେ ଯିବାର୍ ଅଛେ କାଣା ବେଲେ କିନି, ନିଜେ ନିଜେ ଆସ୍ବାରଟା କେହି ବି ନା ପାରେ। ତ ଏଇଟା ଆସିଗଲୁ, ପୁରା ପୁରୀ ପହଞ୍ଚି ଗଲୁ। ଆଉ ଭିଡ଼ିଓ ବସ୍ରେ ନାଇଁ କରିନ। ଆଉ ପିଉସା ଘରେ ବି ଆସିଛନ୍ ବେଲେ ସମସ୍ତେ ସାଙ୍ଗେ ମିଶିକରି ଆସିଛୁଁ। ତ ଏଇଟା ସୌମ୍ୟା ପହଲା ଉତିରଲା କି ଦହିବରା ଖାଏମି ବେଲା, ବେଲେ ମା ଏଇଟା ଦହିବରା ଖୁଅଉଛେ। ଆଉ ମୁଇଁ କହେଲି କି ତୁଇ ବି ଟିକେ ଚାଖି ଦେଖ, କେନ୍ତା ଲାଗୁଛେ ବୋଲିକରି। ତ ବହୁତ ଖଟା ଥିଲା। ତ ଇନୁ ଇନକି ଇହାଦେ ଗୋଟେ ଅଟୋଟେ କରିକରି ଏଇଟା ଯାଉଛୁ। ର ବେଟା, ର ଟିକେ ର। ହଜବେଣ୍ଡ କହୁଥିଲେ, ଇ ଯେନ୍ ଦିନ ଆମେ ନାଇଁ ଯାଇଛୁଁ କେ, ତାର୍ ଆର ଦିନ ଯାଇଥିଲେ ତାକର୍ ସାଙ୍ଗମାନକର୍ ସାଙ୍ଗେ, ବେଲେ କହୁଥିଲେ କି ତମେ ଦର୍ଶନ କରି ନା ପାର, ଆଉ ବହୁତ ଭିଡ଼ ଅଛନ୍ ବୋଲିକରି। ବାକି ଇନୁ ଇନକେ ବହୁତ ଦୂର ଚଲା ଲାଗୁଛେ। ଆଉ ଅଟୋ ବି ପୁରା ପାସ୍କେ ନାଇଁ ନେବାର୍, ବହୁତ ଦୁରିଆ ଦୁରିଆନୁ ରଖି ଦଉଛନ୍। ବେଲେ କହୁଥିଲେ କି ତମେ ଇହାଦେ ନା, ଆମର୍ ମୁଖ୍ୟମନ୍ତ୍ରୀ ଚେଞ୍ଜ ହେଲା ପରେ ନା ବ୍ୟାରିକେଡ୍ ଅଲଗା ହେଇଛେ, ଆଉ ସମସ୍ତେ ଦର୍ଶନ କରବାର୍ ସୁବିଧା, ର ବେଟା ର ଟିକେ, ଦର୍ଶନ କରବାର୍ ସୁବିଧା ନା ଇହାଦେ ବଢ଼ିଆ ଅଛେ। ତ ଇହାଦେ ତ ଆମେ ଯାଉଛୁଁ, ଇହାଦେ ଶ୍ରୁତି ଦେଖୁନ୍ ଶୁଇ ପଡ଼ଲାନ, ପିଉସା ଧରିଛନ୍। ଆଉ ଇହାଦେ ଟାଇମ୍ ହେଇଗଲାନ 12ନୁ 1 ବଜେ ଭିତରେ। ତ ଆମେ 10 ବଜେନୁ ବାହାରିଥିଲୁ, ବେଲେ ଇହାଦେ ଯାଉଛୁଁ ଇଟା। ବେଲେ ଦେଖୁନ୍ ମନ୍ଦିର୍ ମାନେ ପାସ୍ ପଲେଇ ଆସ୍ଲାନ। ଆଉ ଏକ୍ଚୁଆଲି ଗୁଟେ ଏଇ ମୋର୍ ଝିଅ ଯେନ୍ ସେ କିନି, ମୋର୍ ବିହାକେ ଆସିଥିଲା, ତ ମୋର୍ ବିହା ଏଇ ଡିସେମ୍ବରକେ 8 ବରସ୍ ହେଇଯିବା। ତ ସେ ଟାଇମ୍ରେ ଆସିଥିଲା ବେଲେ କିନି, ଆଉ ନାଇଁ ଆସି। ବେଲେ କେନ୍ସି ବି ମୋର୍ ଝିଅ ଇହାଦେ ପୁରୀ ଦର୍ଶନ ନୁହେଁ କରନ୍ ଯେତେ ବି ଅଛନ୍, କିନ୍ତୁ ତାର୍ ଭାଗ୍ୟ ବହୁତ ବଢ଼ିଆ। ତ ମା ଇନୁ ପିତଲ ଦୁକାନ ଦେଖିକରି ପୁରା ତାହାକେ ନିଜେ କଣ୍ଟ୍ରୋଲ କରି ନା ପାରଲା। ତ ଇନୁ ଇହାଦେ ସାମାନ ଦେଖା ଦୁଖି କଲା ଭିତରେ କିନି ଆମକୁ ଇଟା କାଣା କି ଇଟା ବି ବାହାରେ ବେଗ୍ ବି ରଖବାର୍ ଲାଗବା ଅଲଗା ଜାଗାରେ। ତ ଦେଖୁ ପାରୁଥିବେ ଇହାଦେ ଇଟା ଦେଖୁଛେ। ଆଉ ଆମେ ନାଇଁ ଜାନିଥି ଆକ୍ଚୁଆଲି, ଘେ ଘେ କିନା ଭିତରକେ ସାଇଲେଣ୍ଟ କରିଦେଲେ ମୋବାଇଲ ନେଇ ଦେସନ୍। ଗୁଟେ ଥର ନେଇଥିଲୁ ମୋବାଇଲ ଲାଗୁଛେ ଆମେ, ସେ ଗଲା ଥର ମାଉସୀ ଘର ସାଙ୍ଗେ ନେଇଥିଲୁ। ସେ ଥର ପର୍ସରେ ସବୁ ଜିନିଷ୍ ଥିଲା, ବାକି ଫୋନ୍ ସୁଇଚ୍ ଅଫ୍ ଥିଲା। ବେଲେ ହେ ଥର ନେଇଥିଲୁ ବାକି ଲାଗୁଛେ, ଏକ୍ଜାକ୍ଟ ମନେ ନା ପଡ଼ବାର୍। ବେଲେ ଇଟା ପୁରା ସେ ତକ୍ ଯାଇଥିଲୁ ନ, ଆଉ ତାପରେ ମୋବାଇଲ ମାନେ ବାହାରେ ଯାଇକରି ଜମା କରବେ ଏନ୍ତା ବୋଲିକରି କହେଲେ। ତ ପୁରା ପର୍ସଟା, ଖାଲି ପଇସା ପତର୍ ନେଇପାରବେ ଭିତରେ ଏଇଟା ଅବଢ଼ା ଖାଇବାର୍ ଲାଗି, ଆଉ ଯେନ୍ ଜିନିଷ୍ ଦରକାର ସେଟା ନେବାର୍ ଲାଗି, ବାକି ସବୁ ଜିନିଷ୍ ଜମା କରବାର୍କେ ପଡ଼ବା। ତ ବହୁତ ଦୂରକେ ଯାଇଥିଲୁ ନ, ଆଉ ସେନୁ ଆକ୍ଚୁଆଲି ଆମକୁ ପଲେଇ ଆସବାର୍କେ ପଡ଼ଲା, ଆଉ ଫେର୍ ଇନୁ ରଖବାର୍କେ ଷ୍ଟାଣ୍ଡରେ ପଡ଼ଲା। ତ ଇନୁ ଦେଖିପାରୁଥିବେ ସେ ଗଡ଼ୁଟା ଆଉ ଇଟା ଦୀପଟା ଦେଖୁଛୁଁ, ବହୁତ ଭଲ୍ ଭଲ୍ ପ୍ରାଇସ୍ରେ ଅଛେ ଆଉ ଭଲ୍ ଲାଗୁଛେ ବି। ବାକି ଟିକେ ଇ ନର୍ମାଲ୍ ଯେତ୍କି ଆମର୍ ଇଥିରେ ଅଛେ, ତାର୍ନୁ ବେଶୀ ରେଟ୍ ଅଛେ। ତ ଇହାଦେ ଇଟା ଦେଖୁନ୍ ତିନି ରଥ, ଇହାଦେ ତାର୍ ମାନେ ଭଙ୍ଗା ନୁହେଁ ହୁଏ ତେଲେ ରଥଟା ବି ଅଛେ ତେଲ୍। ଆଉ ଇଆଡ଼େ ଆକ୍ଚୁଆଲି ଆମେ ପଛପଟେ ଏଣ୍ଟ୍ରି ଅଛେ ବୋଲି ଭାବୁଥିଲୁ, ବାକି ଏଇ ପଛାଡ଼େ ଏଣ୍ଟ୍ରି ଅଛେ, ଆଗଡ଼େ ଏଣ୍ଟ୍ରି ଅଛେ ବୋଲି ଭାବୁଥିଲୁ, ବାକି ଆଗଡ଼େ ଆଉ ଏଣ୍ଟ୍ରି କରି ନା ଦଉଥି। ତ ଚାଲୁନ୍ ଯିମା, ମନ୍ଦିର ଦର୍ଶନ କର୍ମା, ତାପରେ କଥାବାର୍ତ୍ତା। ଫ୍ରେଣ୍ଡସ୍, ଆମେ ଦେଖିକରି ପଲେଇ ଆସ୍ଲୁ ମନ୍ଦିର। ଆଉ ଆଜି ଏତେ ବଢ଼ିଆ ଲାଗଲା ଯେ ନା କହୁନ, ମାନେ ପୁରା ଭଗବାନକେ ବି ଭଲସେ ଦର୍ଶନ କଲୁ, ତାପରେ ଭୋଗ ବି ଖାଇଲୁ ସେନୁ। ଆଉ ଇ ଜାଗାଟା ଏତେ ବଢ଼ିଆ ଲାଗୁଛେ ଯେ ନା କହୁନ। ହଜବେଣ୍ଡ ସାଙ୍ଗେ ଆସିଥିଲା ବୋଧେ ମୁଇଁ କେଭେ ଭିତରକେ ଯାଇକରି ପେସେନ୍ସ ରଖିକରି ଏତେ ଦର୍ଶନ କରି ନା ପାରିଥିତି ନା। ଓଟା ଭଲସେ ଦେଖିଲୁ ଜଗନ୍ନାଥ, ଭଲ ଲାଗଲା କି ନି? କହ। ଜୟ ଜଗନ୍ନାଥ କରିଦେ ତ। କହ, ଜୟ ଜଗନ୍ନାଥ। ଏ ଦେଖ, ଏ ଦେଖ, ଜୟ ଜଗନ୍ନାଥ। ଆମେ ବସିକରି ସେନୁ ଅବଢ଼ା ବି ଖାଇଲୁ ନା ଶ୍ରୁତି? ତ ଚାଲୁନ୍। ମସ୍ତ ଲାଗଲା ଦେଖିବା। 2 ବାଜଲା। ଚାଲୁନ୍ ଆମେ, ଇହାଦେ ମୌସମ ବି ଖରାପ ହେଲାନ, ସମୁଦ୍ର ଆଡ଼େ ଟିକେ ଯିବାର ଅଛି। ଆଉ ଆମର ମେନ୍ କାମ ତ ହେଇଗଲା ଜଗନ୍ନାଥ ଦର୍ଶନ, ଆଉ ବାକି ଜାଣା ହଉ କି ନା ହଉ ସେଟା ପଛା କଥା। ବସ୍ ବସିକରି ପଲାମୁ ବି ଗଲେ ଗଲେ। ଚାଲ। ତ ଇମାନେ କିନି ଆକ୍ଚୁଆଲି ସେନର୍ ପ୍ରସାଦ, ମହାପ୍ରସାଦ ଦେଖିକରି, ସେନୁ କହେଲେ କି ଭାତ୍, ବେଲେ ଇମାନଙ୍କୁ ଟିକେ ରୁଟି ଦରକାର ଥିଲା, ବେଲେ ସେଥିର୍ଲାଗି ରୁଟି ଖାଏମୁ ବୋଲିକରି କହେଲେ। ଆଉ ମୁଇଁ ଅବଢ଼ା ଖାଏଲି, ଛୁଆମାନେ ବି ଖାଏଲେ, ସମସ୍ତେ ଟିକେ ଟିକେ ନେଲେ। ମୁଇଁ ଗୁଟେ ପ୍ଲେଟ୍ ଘିନଲି ଯେ, ଗୁଟେ ଥାଲି, ଇ ଖଲି କହୁନ୍ ତ। ତ ସେନୁ ଇହାଦେ ଫେର୍ ଇଟା ଗୁଟେ ହୋଟେଲଟେ, ମାରବାଡ଼ି ହୋଟେଲଟେ ଥିଲା, ଯେନୁ କି ପୁରା ରୁଟି ସେକିକରି ଦେମି ବୋଲିକରି, ମାନେ ଲେଖା ହେଇଛେ ବି ସେନୁ, ଆଉ ରୁଟି ରାଇସ୍ ସବୁ ଲେଖା ହେଇଛେ ବୋଲେ ଆମେ ସେଟା ପଢ଼ିକରି ଗଲୁ। ଆଉ ଆକ୍ଚୁଆଲି ପୁରା ପ୍ଲେନ୍ ଖାନା, ଯେନ୍ଟା କି ବିନା ପିଆଜ ଲେସୁନ୍ର ବି। ତ ସେଥିର୍ଲାଗି ଇ ହୋଟେଲଟାକେ ଏଇଟା ଆସିଛୁଁ। ଏମାନେ ବି ବସିଛନ୍ ଆଉ ଛୁଆ ନା, ସମସ୍ତେ ଟିକେ ଟିକେ ଧରି ଦଉଛନ୍ ବେଲେ ବହୁତ ବଢ଼ିଆ ଲାଗୁଛେ। ଆଉ ସଭେ ଟିକେ ଟିକେ ଛୁଆ ଧରଲେ ଭଲ୍ ଲାଗ୍ସି। ଆଉ ଆକ୍ଚୁଆଲିରେ ମତେ ଯାହା ଫିଲ୍ ଆଏସି ଯେ ନିଜର୍ ମା ଘରର୍ ଲୋକେ ଛୁଆ ପଦା ଯେତେ ଧରସନ୍, ଆକ୍ଚୁଆଲି ଯେନ୍ ମୁଇଁ ଗୁଟେ ଜାଗାନୁ ପର୍ସନାଲ୍ ଏନ୍ତା ଫିଲ୍ କରିଛେଁ କି ଯଦି ଧରୁନ୍ ନିଜର୍ ସେ ସାଇଡ଼୍ର କାର୍ ହାତ୍ ଚିଆବା, କାର୍ ଗୋଡ଼୍ ଚିଆବା, କାର୍ ଇଏଟା ଚିଆବା, କିନ୍ତୁ ଇମାନେ ନା ଟୋଟାଲ୍ ପୁରା ଛୁଆକେ ସବୁବେଲେ ଧରାଧରି କରିଛନ୍। ଆଉ ତାପରେ ଯେତେବେଲେ ସମୁଦ୍ର ନିକେ ବି ଗଲୁ, ସେ ଟାଇମ୍କେ ଇଟା ଛୁଆ ବି ଶୁଇ ପଡ଼ଲା, ବେଲେ ଏଲା ବେଲ୍କେ ବି ସୌମ୍ୟାକେ ବି ସବୁବେଲେ ଧରାଧରି କରିଛନ୍, ବାକି ଗୁଟେ ପଦ୍ ବି ନାଇଁ ଶୁନି। ହେଟା ଆକ୍ଚୁଆଲି ଫରକ୍ ଜନା ପଡ଼ିଯାଏସି। ଆଉ ଦେଖୁନ୍, ପହଲା ଇଟା ରୁଟି, ଖିରି, ଇଟା ସବୁ ଜିନିଷ୍ ଦିଆହେଲା। ଆଉ ମା ଘରେ ଇହାଦେ ଖାଉଛନ୍, ମୁଇଁ ସୌମ୍ୟାକେ ବି ଗୁଟେ ରୁଟି ଦେଲି କି ଖା ବୋଲିକରି। ଆଉ ବନ୍ଧାକୋବି ତରକାରୀ ଗୁଟେ ଆଉ ଛୋଲେ ଆଉ ଆଲୁର ଗୁଟେ ତରକାରୀ, ଯେନ୍ଟା କି ବିନା ପିଆଜ ଲେସୁନ୍ର ଅଛେ। ବେଲେ ଭୋଗ୍ ଆକ୍ଚୁଆଲି ନାଇଁ କରିଥି ଆମେ, ଯେହେତୁ ସେନୁ ଖାଇକରି ଆସିଥିଲୁ, ଭୋଗ୍ ଆକ୍ଚୁଆଲି ନାଇଁ କରିଥି, କିନ୍ତୁ କାମ୍ ପଟାବାର୍ ଲାଗି ହରବରରେ ଯାଇକରି, ମାନେ ଇମାନଙ୍କୁ ବିଚ୍ନୁ ବି ଘଣ୍ଟେ 2 ଘଣ୍ଟା ସ୍ପେଣ୍ଡ କରବାର୍ ଅଛେ। ବେଲେ ସବୁକେ ଦେଖିକରି ଯଦି ବି ଏଇଟା ଟାଇମ୍ରେ ମୁଇଁ ଫଟାଫଟ୍ ଖାଏସି, କେନ୍ସି ଜାଗାନୁ ମତେ ବେଶୀ ଟାଇମ୍ ଅଟକିବାର୍କେ ଭଲ୍ ନାଇଁ ଲାଗେ। ତ ଇନୁ ଇହାଦେ ଜଲ୍ଦି ଖାନା ପିନା କରିକରି ଆମେ ଇନୁ ବସ୍ ଲାଗିଛେ, ବୋଇଲେ ବସ୍ ଥି ଯିମୁ ଏନ୍କେ। ତ ଇଟା ଦେଖିପାରୁଥିବେ, ଇହାଦେ ଖାନା ପିନା ସରଲା। ଆଉ ଇନୁ ଇହାଦେ ବାଲା ଘଣ୍ଟେ ପରେ ପୁରା ବଡ଼୍ ଘଟଣାଟେ। ବଡ଼୍ ଘଟଣା ମାନେ କାଣା କହୁନ୍ ତ, ସେ ଫଟୋ ଫ୍ରେମ୍, ଫଟୋ ଯେନ୍ ଉତରାସନ୍ ନା ସେନ, ତ ସେଥୁ, ମାନେ ବଡ଼୍ ଗୁଟେ ଇଏଟା ବାହାରି ଗଲା। ମାନେ ସେମାନେ ବିନା କହିକରି ନା ବହୁତଟେ ଫଟୋ ଘିଚି ଦେଇଥିଲେ, ବହୁତଟେ। ମାନେ, ଇମାନେ କହିଥିଲେ ଯୁଡ଼େନୁ ତିନିଟା ଫଟୋ ଘିଚବାର୍ ଲାଗି, ବାକି ସେମାନେ 18ଟା ଫଟୋ ଘିଚି ନେଇକରି ସବୁ ମାନେ ଝଗଡ଼ା ଫଗଡ଼ା କରିକରି ସେ ଫଟୋର ପଇସା ମାନେ ଦିଆହେଲା। ବୋଇଲେ ଏନ୍ତା କରିକରି ଇଟା କରିଛନ୍ ଫଟୋରଟା। ଆଉ ଇଟା ଆକ୍ଚୁଆଲି ଭିଡିଓଟା କିଏ କରିଥିଲା, ମୁଇଁ ଆକ୍ଚୁଆଲି ଦେଖି ନାଇଁ ପାରବାର୍ କେନ୍ତା ହିସାବେ କରାହେଇଥିଲା ଯେ। ଆଉ ଇନୁ ଦେଖୁନ୍, ଛୋଟ୍ ଛୋଟ୍ ମାନେ ଦୁକାନ ବଜାର ଇଟା ମାନେ ସବୁ ଅଛେ, ଯେନ୍ଟା କି ଖେଲନା ଛୁଆମାନଙ୍କରଟା ଇଟା ମାନେ ସବୁ, ଦେଖି ପାରୁଥିବେ। ନନଷ୍ଟିକ୍ ତାୱାଟେ ଦେଖୁଛି। ନା, ଇଣ୍ଡକ୍ସନ୍ ନ ହେଲେ ବି ଚଳିବ। ହଁ, ଖାଲି ଗ୍ୟାସ୍ ହେଲେ। କାଣା ନେବୁ, କାଣା ନେବୁ କହ, ଇନେ ତୋରଟା ଅଛି ନା? ଇ ସବୁ ନୁ ଏନ୍ତା କରବା ତ ଦିତା କି ତାର ବାପା ଠିକ୍ ଠିକ୍। ଇନୁ ଆମେ କିନି ଷ୍ଟିଲ୍ ଦୁକାନନୁ କିଛି ସାମାନ ଦେଖୁଥିଲୁ। ମା'କେ ଯଦି ବର୍ତନ ଦୁକାନ ଦିଶି ଗଲା, ଚାହେ କଂସା ହଉ, ପିତଲ ହଉ, ଷ୍ଟିଲ୍ ହଉ, ତାନୁ ପଇସା ନାଇଁ ଥିଲେ ବି ପହଞ୍ଚି ଯାଏସି କେନ୍ତା କରି ଯେ କିଏ ଜାନିଛେ। ବାକି ଆମେ ପଟେଇଥିଲୁ ନ ଗଞ୍ଜ ଗୁଞ୍ଜା ସବୁ। ବାକି ହଜବେଣ୍ଡ କହିଲେ ଫେର୍ ଥରେ ତ ଯିବାର ଅଛେ, ବେଲେ ହେ ଟାଇମ୍କେ ଆନବ। ବେଲେ ମା ସେନୁ ବାହାନା କରିନେଲା କି ନାଇଁ, ଆର ଥର ଆସିଲେ ନେମୁ ବୋଲିକିରି। ସେଟା ପୁରା 1500 କି 2000 ଟଙ୍କା ବିଲ୍ ହେଇଯାଇଥିଲା। ତ ଏନ୍ତା କରି କରି ଇଟା ସେ ଦୁକାନୁ ଆସ୍ଲୁ। ଆଉ ଇଟା ବିଚ୍କେ ଯିବାର ରାସ୍ତା ଏ। ଆଉ ଦେଖୁନ୍, ପୁରା ମସ୍ତ ହେଇଛେ। ଆଗୁ ଯେତେବେଲେ ଆମେ କିନି 10 ବର୍ଷର ଆଗରୁ ଆସିଥିଲୁ, ଇ ଜାଗା ମାନେ ବହୁତ ମଇଲା ମଇଲା ମାନେ ହେଇଥିଲା, ମାନେ ଜାଗାର ତାର୍ ମାନେ ସଫା ନାଇଁ ଥାଇ, କିନ୍ତୁ ଇହାଦେ କିନି ପୁରା ସବୁ ଜାଗା ମାନେ ସଫା ହେଲା। ଆଉ ବିଚ୍କେ ପୁରା ଇଟା ପହଞ୍ଚି ଗଲୁନ। ଆଉ ଆରାମ, ଇମାନେ ବି ଲାଇଫ୍ରେ ଫାର୍ଷ୍ଟ ଟାଇମ୍ ବିଚ୍ ଦେଖବେ ଝିଅ ଘରେ। ତ ଏମାନେ ଆକ୍ଚୁଆଲି କିନି ନାଇଁ ଗାଧୁ, ନାଇଁ ଗାଧୁ ବୋଲିକରି କହୁଥିଲେ, ବାକି ମୁଇଁ ନାଇଁ ବୋଇଲି, ଯଦି ଆସିଛ ଗାଧି ଦିଅ, ବାର ବାର ଆସି ନା ହୁଏ। ଆଉ ଇହାଦେ ଇନକେ ପହଞ୍ଚିଲା ଟାଇମ୍ଟା ହେଇଗଲା 2ନୁ 3 ବଜେ ତକ୍ ଇମାନେ ଇନକେ ପହଞ୍ଚି ଯାଇଥିଲୁନ ଇଟା। ବେଲେ ନାଇଁ ଗାଧୁ, ନାଇଁ ଗାଧୁ, କାଣା କାଣା ବୋଲିକରି କହୁଥିଲେ, ବାକି ମୁଇଁ ଗାଧ ବୋଇଲି। ଏଇଟା ସବୁ ଖୁଲବା ଇହାଦେ, ଇହାଦେ ସବୁ ଖୁଲବା। ତ ଫ୍ରେଣ୍ଡସ୍, ଆମେ ଆସିଗଲୁ ବିଚ୍। ଆଉ ଦେଖିପାରୁଥିବେ ସେନ କେତେ ବଡ଼ ଜାହାଜଟେ ଚଲୁଛେ। ଆକ୍ଚୁଆଲି ମୁଇଁ ଜାହାଜକେ ଦେଖି ଆସିଛେଁ, ଆକ୍ଚୁଆଲି ସେଥିରେ ଅଛେ କାଣା ବୋଲିକିରି। ଡଙ୍ଗା ତ ବହୁତ ମିଲିଛେ ଦେଖବାର୍ ଲାଗି, କିନ୍ତୁ ଜାହାଜଟା କିନି ବହୁତ କମ୍ ମିଲସି ଦେଖବାର୍ ଲାଗି। ବେଲେ ବହୁତ କମ୍ ବେଲେ ମୁଇଁ ପ୍ରାୟ ରାତି ଇଟା ସେଟା ଆସିଥିଲି, ବେଲେ ମୁଇଁ ନାଇଁ ଦେଖି ତାର୍ ମାନେ ଜାହାଜ ଚଲବାଟା। ବେଲେ ମୁଇଁ ଦେଖିଛେଁ, ବେଲେ ମୁଇଁ ଇହାଦେ ଯାଉଛେଁ ଆଉ ଆପଣମାନଙ୍କୁ ବି ଦେଖଉଛେଁ କି କେନ୍ତା କାଣା ଅଛେ। ଆଉ ଦେଖୁନ୍, ପୁରା ଜାହାଜଟା ପୁରା ବହୁତ ବଡ଼ ଜାହାଜଟା ଏ। ଆସ, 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 ଏଭ୍ରିବଡି ଆସ। ଏ, ପଇସା ଲାଗ୍ବା। ଗୁଟେକେ 100 ଟଙ୍କା, ଗୁଟେକେ 100 ଟଙ୍କା, ଗୁଟେକେ 100 ଟଙ୍କା। ହଁ। ଇନ ବଜ, ପେନ୍ ଇନ ବଜ ବୋଲିକରି କୁଗାଲି। ତାପରେ ଶ୍ରୁତି ଆମର ଦେଖୁନ୍ କେନ୍ତା ଶୁଇ ପଡ଼ିଛେ ମୁରି ବିଚ୍ରେ। ଏନ୍ତା ମିଲନକେ ସୋର୍ କରୁଛୁ, ବାଲି ତାପିଥିଲୁ। ହେଁ? ଇ ତାର ମନୁଷକେ ପାପା ବୋଲଛେ, ଦେଖ, ଇ ଦେଖ। ତ ଦେଖିପାରୁଥିବେ, ଇହାଦେ ମସ୍ତ ପୁରା ଭ୍ୟୁ ଅଛେ, ଆଉ ବଢ଼ିଆ ଘୋଡ଼ା ଅଛେ ଏଟା। ତ ଇହାଦେ ଚାଲୁନ୍ ଟିକେ ବଢ଼ିଆ ସେ ଏନ୍ଜୟ କରସି, ଫିର୍ ମୁଇଁ ଆପଣମାନଙ୍କୁ ଆଗକେ ଆଗକେ ଭିଡିଓରେ ଦେଖାମି। ଇନୁ ଶ୍ରୁତି ମା ତ ଶୁଇ ପଡ଼ଲାନ। ଆକ୍ଚୁଆଲି ଇ ଯେନ୍ ଫଟୋ ବାଲା ଅଙ୍କଲ ଯେନ୍ ସାମନାରେ ନା ଅଛନ୍ କେଁ, ଇତାକର୍ ସାଙ୍ଗେ ଆକ୍ଚୁଆଲି ଝଗଡ଼ା ବାହାରଲା। କେନ୍ଥିର୍ ଲାଗି ଦେଖୁନ୍, ସେମାନେ ଖାଲି ଦୁଇଟା ଫଟୋ ଘିଚମୁ, ଦୁଇ ତିନିଟା ଖାଲି ଫଟୋ ଘିଚମୁ, କେନ୍ତା ବୋଇଲେ ତାକର୍ ଫ୍ୟାମିଲି ଫଟୋ ଗୁଟେ ଆଉ ଗ୍ରୁପ୍ ଫଟୋ ଗୁଟେ, ଦୁଇଟା ଫଟୋ କହିଥିଲେ, କିନ୍ତୁ ଇମାନେ 18ଟା ଫଟୋ କରିନେଇଛନ୍। ଆଉ କେତେକା 18ଟା ଫଟୋକେ ମାନେ 900 ଟଙ୍କା ଇଏ କହିଲେ। ବୋଇଲେ ସେଟା କାଣା ହେଲା କହେମି, ତାକର୍ ଇମାନେ ଗୁଟେ ବିଜନେସ୍ କରୁଛନ୍, ଆଉ ତାର୍ ପରେ ସେମାନେ ଆଗରୁ କହେବାର୍ କଥା କି କେନ୍ ଫଟୋ କରବାର୍ ଅଛେ କାଣା, ନିଜର୍ ମନେ ମନେ ସବୁ କରିଦେଉଛନ୍, ଆର୍ ତାର୍ ଉପରେ ବି ଝଗଡ଼ା ହଉଛନ୍। ବୋଇଲେ ଦେଖୁନ୍, ଜଣେ ଯଦି ବାହାରୁ ଆସ୍ବା, ଆମେ ତ ଧରୁନ୍ ଇନୁ ଯଉଛୁଁ ଆସୁଛୁଁ ବୋଲିକରି ସେଟା ଚଲିଯିବା କି ଇଏ କରିକରି। ତ ଇଟା ମା ସାଙ୍ଗେ ମୁଇଁ ନିଜେ ଗୁଟେ ଫଟୋ କରିଥିଲି, ଆମରଟା ଅଲଗା ଆଉ ତାକର୍ଟା ଅଲଗା କରାହେଇଥିଲା ଫଟୋ ମାନେ। ବୋଇଲେ ଯଦି ବାହାରୁ କେନ୍ ଲୋକ୍ ଆସୁଛନ୍, ଧରୁନ୍ ଜଣେ 1000 ଟଙ୍କା କି ପୁରା ଗୁଟେ ଅଦ୍ଭୁତ ଘଟଣା ହେଲା। ଆମେ ଯେନ୍ ଜାଗାରେ ଥିଲୁ, ମାନେ ବ୍ୟାଗ୍ ରଖିକରି, ତ ସେନୁକେ ପେନ୍ ନାଇଁ ଆସୁଥେ, ଶୁଖା ଜାଗା ଥିଲା, କିନ୍ତୁ ଏତେ ବଡ଼ ଲହଡ଼ାଟେ ଆସ୍ଲା ଯେ ପୁରା ସେ ଶ୍ରୁତି ତଲେ ଶୁଇଥିଲା, ଶ୍ରୁତିର୍ କାନ୍କେ ନାକେ ପେନ୍ ପଶିଗଲା। ତାପରେ ସବୁଆଡ଼େ ପୁରା ପେନ୍ ପଶିଗଲା, ଯେନ୍ଟା କି ପୁରା ସବୁ ଓଦା ବି ହେଇଗଲା। ଆଉ ଇହାଦେ ସବୁକେ ଶୁଖାଶୁଖି କରି କରି ମୋର୍ ଡ୍ରେସ୍ ଇଟା ମାନେ ସବୁ ଏଦେ ଓଦା ହେଇ ପୁରା ଉଦା ହେଇଗଲା। ମୁଇଁ ତ ନାଇଁ ଗାଧବାର୍ ପର୍ପସ୍ରେ ଆସିଥିଲି, ଆଉ ପୁରା ଆମର୍ ଯେତ୍କି ବ୍ୟାଗ୍ ଥିଲା, ଇଟା ସବୁ ମା ଘରେ ଶାଢ଼ୀ ସୁଢ଼ା ଚେଞ୍ଜ କରିଛନ୍, ଇଟା ସବୁ ପୁରା ଖରାପ ହେଇକରି ବେଲ୍ ହେଇଗଲାନ। ଆଉ ମା ଇହାଦେ କ୍ୟାମେରା ବାଲା ଡାକିକରି ଫଟୋ ଉଠଉଛେ। ପୁରା ଏତେ ଜୋରରେ ପୁରା ଏତକ୍ ଆସିଥିଲା ଲହଡ଼ାଟା। କର ତ। ହଁ। କେତେ କେତେ ହଉଛେ? ମୁରଲି ବାଲା 400 ଟଙ୍କା କହୁଛନ୍। ପଟାମା, ହଁ। କେତେ ଦେଖ? ମସ୍ତ ଦିଶୁଛି। ଆରଟା 200 ଟଙ୍କା, ଆରଟା ଟିକେ ଛୋଟ ଅଛି। ନେମା କେ? ନେମା କେ? ହଉ, ଚାଲ, ଯିମା ସିନେ, ଚାଲ। ଏ ମା, ବାହାର ଛୁଆମାନେ ଇଏ ଏ ମା, ଆଉ କାଣା ଘିନି ନେବା? ହେ ଦେ, ହେ ଦେ, ଛୁଆ ପଲଉଛେ, ଆ। ଚାଲ, ଚାଲ ଯିମା। ନାଇଁ ଘିନ୍, ନାଇଁ ଘିନ୍, ଆଉ ଥେ ଦେ ବଲ୍ ତ ଅଛେ ଘରେ, ଥାଉ। ଚାଲ, ଚାଲ, ଏ ଚାଲ। ये पायल कहाँ है? हाँ? पायल। ବସବ। ବୁହି ନା ପାରବାର୍ ତତେ ରେ। ତ ଇନୁ କିନି ବିଚ୍ ନୁ ମୁଇଁ ଆଉ ଟିକେ ଭିଡ଼ିଓ କରମି ବୋଲି ଭାବିଥିଲି, ବେଲେ ହେଟା ଯେନ୍ କହେଲି ଆପଣମାନଙ୍କୁ, ଝଗଡ଼ା ହେଲା ସେ ତାକର୍ ସାଙ୍ଗେ। ଦେଖୁନ୍, ମତେ ମୋର୍ କହେବାର୍ ମାନେ ଦେଖୁନ୍, ମୁଇଁ ବି ପଇସା ଧରିଥିଲି, ମା ବି ଧରିଥିଲା, ସେମାନେ ବି ଧରିଥିଲେ, ପଇସା ଧରିଥିଲେ, ସେଥି କିଛି କଥା ନୁହେଁସେ। କିନ୍ତୁ ଜଣେକେ ଦେଖୁନ୍ ଠକି କରି, ଇହାଦେ ଧରୁନ୍ କେନ୍ ଗରିବ୍ ଲୋକଟେ ଆସ୍ଲା କି କେନ୍ କାଣା, ସେ ତାର୍ନୁ ଯଦି 1000 ଟଙ୍କା ସେ ବିଚରା ଧରିଥିବା, ତାର୍ ଯଦି 17-18ଟା ଫଟୋ ନେଇଯିବେ ଆଉ ଝଗଡ଼ା କରବେ ଆଉ ସବୁ ପଇସା ତାର୍ନୁ ନେଇଯିବେ, ସେ ବିଚରା ଯିବା କେନ୍ତା କରି? ମାନେ ଇ ଜିନିଷଟା ମତେ ଖରାପ୍ ଲାଗ୍ଲା। ଯେତେବେଲେ ସବୁ ବେହେସ୍ ପତର୍ ହେଇସାରଲା, ଝଗଡ଼ା ପତର୍ ହେଇସାରଲା, ତାର୍ ପରେ ଲୋକ୍ କହୁଛନ୍, ତୁମେ କାଁ କରି ପଇସା ଦଉଛ, ବିଲକୁଲ୍ ପଇସା ନା ଦେବାର୍ କଥା। ତାପରେ ଯେତେବେଲେ ସେ ପିଉସା ବି କହେଲେ, ତ ହେତ୍କିନେ 30 ଟଙ୍କା କି 40 ଟଙ୍କା ହିସାବେ ଗୁଟେ ଫଟୋ ନିଅ। ତ ସେ ବୋଇଲେ, ନାଇଁ ନାଇଁ, 50 ଟଙ୍କା ଆମର୍ ୟୁନିଅନ୍, ଏନ୍ତା ସେନ୍ତା ସବୁ, ମାନେ ଏନ୍ତା କରି ବହୁତ ଝଗଡ଼ା ହେଲେ। ଲାଷ୍ଟକେ ମୁଇଁ ପଇସା ବାହାର କଲି, ମୁଇଁ ଦେଇଦେଲି। ଆଉ ଛାଡ଼, ଝଗଡ଼ା ପତର୍ ନା ହୋ, ଚାଲ ଫଟୋ ଏନ୍ତା କରି କରି ଗଲୁ ଆଉ ପଲେଇ ଆସ୍ଲୁ। ବୋଇଲେ ଇ ଜିନିଷଟା ଦେଖୁନ୍, ଇଆଡ଼େ ବହୁତ ଲୁଟୁଛନ୍। ଆପଣମାନେ ଯେନ୍ମାନେ ପୁରୀ ଆସୁଛନ୍ କି କାଣା, ତ ଆଗନୁ ଯେତେବେଲେ ଫଟୋ ଫଟୋ କରାବେ, ଆପଣମାନେ ଟିକେ ଜରୁର, ମାନେ ପତା କରିନେବେ। ଆଉ ଫିର୍ ନେକ୍ସଟ ଭିଡ଼ିଓରେ ଫ୍ରେଣ୍ଡସ୍ ଆପଣମାନଙ୍କର ସାଙ୍ଗେ କଥା ହେମି। Thank you.